ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ମମତା ମିଶ୍ର ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆର୍ ମୁଇଁ ତ ପୁରା ଭଲସେ ଅଛେଁ, ଆପଣମାନେ କେନ୍ତା ଅଛନ୍? ଆପଣମାନେ ଭଲସେ ଥିବେ। ଆର୍ ମୁଇଁ କିନି ଆଜି ଛୋଟ ଛୋଟ ଆଲୁ ତରକାରୀ କରବାର୍ ଲାଗି ଯାଉଛେଁ, ଆଲୁ ମସଲା ତରକାରୀ। ଆଉ ଯେ ଦେଖ, ଛୋଟ ଆଲୁ ତ ସେ ପାକେଟ୍ ଆଲୁ ଆନିଥିଲେ ବସ୍ତାରେ, ବସ୍ତେ ଆଲୁ ବେଲେ ସେଥିରେ ସାନ୍ ସାନ୍‌ଟା ଗୁଡ଼ା ଥିଲା, ବେଲେ ମୁଇଁ ବାଛିକି ରଖିଛେଁ ସେଟା ରାନ୍ଧବାର୍ ଲାଗି। ଆର୍ ଆଜି ମୁଇଁ ରାନ୍ଧୁଛେଁ। ଆର୍ ମୋର୍ ଛୁଆମାନେ ବି ଛୋଟ ଆଲୁ ଖାବାର୍ ଲାଗି ବହୁତ ଇଚ୍ଛା, ଜଲଦି ରାନ୍ଧ ମାମା ବୋଲୁଥିଲେ ସେ ମୋର୍ ନାତିମାନେ। ବେଲେ ତାକର୍ ଲାଗି ମୁଇଁ ଜହ କରି ଜଲଦି ଜଲଦି ରାନ୍ଧି ଦଉଛେଁ। ଆଉ ଦେଖୁଁ ଏଦେ କେନ୍ତା ଲାଗ୍‌ବା। ଦେଖୁଁ ଏଦେ ମୁଇଁ ଏଟା ପାଏନ୍ ଟିକେ ଦେଇଦେମି କଢ଼େଇରେ। ଆର୍ ଏଥର ଛୋଟ ଛୋଟ ଆଲୁ ଦେଖ, କେତେ ସୁନ୍ଦର ସୁନ୍ଦର ଦିଶୁଛେ ପୁରା। ଛୋଟ ଆଲୁ ରାନ୍ଧମା ଆଜି। ଏଟା ସିଝେଇ ଦେମା। ଦେଖୁଁ ଏଦେ ଆଲୁ ପୁରା ସିଝଲାନ। ଦେଖ, ଫୁଟିକରି ପୁରା ସିଝଲାନ। ଏଥର ଆମେ ତାକେ ଛଡ଼େଇ ଦେମା। ଦେଖୁଁ ଏଦେ ମୁଇଁ ତ ଆଲୁଟାକେ ସିଝେଇକି ରଖିଦେଲି। ଆର୍ ଏଥିରେ ମୁଇଁ ଦେଇଛେଁ ଜିରା, ଆଉ ଯେ ପିଆଜ୍, ଲେସୁନ୍, ଅଦା, ଏଟା ଗ୍ରାଇଣ୍ଡିଙ୍ଗ କରିକି ଆନିଛେଁ। ଆର୍ ପାତଲଘଣ୍ଟାକେ ବି ଗ୍ରାଇଣ୍ଡିଙ୍ଗ କରି ଧରି ଆନିଛେଁ। ଆର୍ ଚଟନି ପତର୍ ଦେମା ଏଥିରେ, ପିଆଜ୍ ଦେମା, ନୁନ୍ ଦେମା, ହଲ୍ଦି, ସୁରସୋ, ଆଉ ମିର୍ଚା ଗୁଣ୍ଡ ଆର୍ ତେଲ୍। ଦେଖ, କଢ଼େଇଟା ତାତି ଗଲାନ। ଏଥର ଆମେ ଏଥିରେ ତେଲ୍ ଟିକେ ଦେଇଦେମା। ଦେଖୁନ୍, ମୁଇଁ ତେଲ୍ ଟିକେ ଦେଇଦେଲି। ଏଥର ସେଥିରେ ଟିକେ ଦେଇଦେମା ସୁରସୋ। ଏଥର ଆମେ ପିଆଜକେ ଦେଇଦେମା। ଏ ଦେଖୁନ୍, ଉଲ୍ଟା ତ ହେଇଗଲା, ଭାଜି ହେଇଗଲା। ଏଥର ଆମେ ସେଥିରେ ଟିକେ ଦେଇଦେମା ହଲ୍ଦି। ଆର୍ ମିର୍ଚା ଗୁଣ୍ଡ ଟିକେ ଦେଇଦେମା। ଆର୍ ଏଥର ଏଟା ବଟା ମସଲା ଦେଇଦେମା। ଆପଣମାନେ ଚାହିଁଲେ ବଟା ମସଲା ଜାଗାରେ ଗୁଣ୍ଡ ମସଲା ବି ଦେଇପାରବେ। ଏ ଦେଖୁନ୍, ମସଲାଟା ତ ହେଇଗଲାନ। ଏଥର ତାରପରେ ଆମେ ପାତଲଘଣ୍ଟା ଏଟାକେ ଏଥିରେ ଦେଇଦେମା। ଏଟା ଆଉ ଟିକେ ହେଇଯିବା। ଏଥିରେ ଚନା ବି ଦେଇଦେମା। ଆର୍ ଏଥର ନୁନ୍ ଟିକେ ଦେଇଦେମା। ଏ ଦେଖ, ମସଲାଟା ତ ହେଇଗଲା, ଏଥର ସେଥିରେ ଆମେ ଆଲୁ ଦେଇଦେମା। ଆଉ ଚଟନି ପତର ବି ଦେଇଦେମା। ଆଉ ଆମେ ଟିକେ ଏଥିରେ ପାଏନ୍ ଦେଇଦେମା। ଦେଖୁନ୍, ଏଦେ ଆଲୁଟା ଏଟା ତ ସିଝିଗଲା, ଏଟା ସବୁ ରେଡି ହେଇଗଲା। ଏଥର ଆମେ ଏଥିରେ ବାଢ଼ି ଦେମା। ବନ୍ଦ କରିଦେମା। ଏ ଦେଖ, କେତେ ବଢ଼ିଆ ହେଇଛେ। ଆଉ ଏଟା ଆଲୁ ମସଲାଟା କେତେ ବଢ଼ିଆ ହେଇଛେ ପୁରା। ଦେଖୁନ୍, ଏଦେ ମୁଇଁ ତ ଆଜି ଆଲୁ ମସଲା କରିଛେଁ, ଗୋଲ ଗୋଲ ଆଲୁ। ବେଲେ ଆଲୁଟା ଆପଣଙ୍କୁ କେନ୍ତା ଲାଗଲା, ଆପଣମାନେ କହେବେ, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ରଖୁଛେଁ ସିନେ, ବାଏ।